आज तो पार्टी जब तक फटती। Happy birthday to you. ତୁଇ ମୋର୍ ସୋନା, ମୁଇଁ କଟବଜିଆ ବାବୁ। गुल्लू बदन कहाँ जाएंगे? देखते रहना तू, सोचते रहना तू। Hi friends, welcome to my new vlog. ଦେଖୁନ୍, ଆଜି ଆମେ ଅରୁଣ ବ୍ରଦର ବାର୍ଥଡେ ଅଛେ ତ, ସେଥିର୍ଲାଗି କେକ୍ ଆଣି ଆସିଛୁ। ବହୁତ ମଜା କର୍ମା ଆଜି। ବାର୍ଥଡେ ପାର୍ଟି ଆମେ କେନ୍ତା ମାନସୁଁ ଯେ ଆପଣମାନକେ ଦେଖାମା। ଥଣ୍ଡା ତ ବହୁତ ଲାଗୁଛେ, କାଣା ଆଉ କରବେ। ଦେଖୁନ୍, ଫାଇନାଲି ଆମର୍ ଟାଉନସିପ ଭିତରେ ଗୁଟେ କେକ୍ ଦୁକାନ ଅଛେ, ତ ସେ ଦୁକାନରେ ଆମେ ପହଞ୍ଚି ଗଲୁନେ। କେକ୍ ଧରିକିନା ପଲାମା ଏବେ। ଦେଖୁନ୍, ବାର୍ଥଡେ ଏବେ ଲେଖା ହେବା ଏଇ ଜାଗାରେ। ଚକୋଲେଟ୍ ଫ୍ଲେଭରର କେକ୍ ବହୁତ ବଢ଼ିଆ ଦେଖାଯାଉଛି। ଫାଇନାଲି ତ କେକ୍ ଆମେ କିନି ସାରଲୁନେ। ଏବେ ଯିମା ଆମର୍ ରୁମ୍‌କେ ଆର୍ ସଜାମା। କେନ୍ତା କରି ସଜାମା ଯେ ଆପଣମାନକେ ଦେଖାମା। ଦେଖୁନ୍, ଇଟା ଆମେ ମସ୍ତ କିନା ସଜେଇ ସାରଲୁନେ। ଇଟା ଆମର ଅରୁଣ ବ୍ରଦର ବାର୍ଥଡେ ଅଛେ ଯେ ହେଥିଲାଗି ପୁରା ସ୍ପେଶାଲ କିନା ସଜା ହେଇଛେ। ଦେଖୁନ୍, ବାର୍ଥଡେ ପୁରା ବହୁତ ବଢ଼ିଆ ଦେଖାଯାଉଛି। ଦେଖୁନ୍, ଇଟା ପୁରା ବ୍ରଦର ମାନେ ସଜଉଛନ୍ ଆର୍ ଏଇ ଜାଗାରେ କେକ୍ ସବୁ ଫୁକା ଫୁକବାର୍ ଲାଗି ଫୁକା ମାନକେ ଇଟା ସଜେଇଛୁ। ଆଉ ମସ୍ତ କିନା ଦେଖୁନ୍ ଟିକେ, ପୁରା ବେଲୁନ ଫେଲୁନ ସଜା ହେଲାନେ। ଏବେ କେକ୍ ଫେକ୍ ବି କାଟମା, ପୁରା ମସ୍ତ କିନା ଇ କରା ହଉଛେ। ଦେଖୁନ୍, କେକ୍ ବି ରେଡି ହେଇଗଲାନେ। ଏବେ ଦେଖୁନ୍। ଆସନ୍, ଆସନ୍, ଆସନ୍। ଆସନ୍, ଆସନ୍, ପୁରା ବାର୍ଥଡେ ମନାମା। ଏଇଟା ଦେଖୁଛନ୍ ତ। କେକ୍ ଟିକେ ଦେଖିଦେମା ଆଗରୁ ଟିକେ। ହଏ। ହଏ, ହଏ, ହଏ। ବାର୍ଥଡେ ବୟର କେକ୍ ଟିକେ ଆପଣମାନକେ ଦେଖିଦେମା କେନ୍ତା ଷ୍ଟାଇଲ୍ ଅଛେ ଯେ। ଦେଖୁନ୍, ଆମେ ଯାଇଥିଲୁ ଯେନ୍ ଟାଉନସିପ କି, ଦେଖୁନ୍, ବୁଆଗୋ, ବିୟର ବୋତଲ କି କେଁ ବୋତଲ ଗୋଟେ ଅଛେ, ବହୁତ ବଢ଼ିଆ ଦେଖା ଯାଉଛେ। କେକ୍ ବି ମସ୍ତ ଚକୋଲେଟ୍ ଫ୍ଲେଭରର, ପୁରା ବହୁତ ମଜା। ଆଜି ପୁରା ବହୁତ ମଜା ଲାଗବା ଆର୍ ପାର୍ଟି ବି ହେବା, ପୁରା ଚିକେନ ଫିକେନ କର୍ମା, ସ୍ପ୍ରାଇଟ୍ ଆଣା ହେଇଛେ, ସ୍ପ୍ରାଇଟ୍ ପିମା, ବହୁତ ମଜା କର୍ମା। ଆଉ ଦେଖୁନ୍, ଆମର ବ୍ରଦର ମାନେ ସବୁ ପୁରା ପଳେଇ ଆସିଲେନ ବାର୍ଥଡେ ପାର୍ଟି ଲାଗି। ପୁରା ଚିଲ୍ କର୍ମା, ଆପଣମାନକେ ପୁରା ଏନ୍ଜୟ କର୍ମା। ଏଇ ଦେଖୁନ୍, ଆମର ପୁରା ବାର୍ଥଡେ ହିରୋ ପଳେଇ ଆସିଲେନ। ବ୍ରଦର, ଓ brother, happy birthday to you brother. ଟିକେ ଗଲା ପରେ ଆମେ କେକ୍ କାଟମା ବ୍ରଦର ସାଙ୍ଗେ, ପୁରା ଏବେ ମନାମା ପୁରା ସାଙ୍ଗ ମାନ ସାଙ୍ଗରେ ବାର୍ଥଡେ, ବହୁତ ମଜା କର୍ମା। ଏବେ ତ ଷ୍ଟାର୍ଟ ନି କରବାର। ये हमारा आज का मिठाई सोन पापड़ी, राम पापड़ी। ଏଇ ଦେଖୁନ୍, ସେଟା ସବୁ ଅଛନ୍ ପୁରା ବହୁତ। ଏଟା ଦେଖୁନ୍, ସବୁ ପୁରା ଆମର ସାଙ୍ଗସାଥି ମାନେ ଆସିଗଲେନ, ପୁରା ସମ୍ବଲପୁରୀ ଗୀତ ବାଜୁଛେ, ପୁରା ମସ୍ତ କିନା। ଦେଖୁନ୍ ଟିକେ, ପୁରା ବହୁତ, ପୁରା ମସ୍ତ ଏନ୍ଜୟ କର୍ମା ଦେଖୁନ୍। Happy birthday to you. Happy birthday to you. Photo ଉଠା, ଫଟୋ ଉଠା ଗୋ। ଦେଖୁନ୍, ସବୁ ସାଙ୍ଗସାଥି ମାନେ ଅରୁଣ ବ୍ରଦରକେ ଏଟା କେକ୍ ଖୁଆଇ ଦଉଛନ୍ ଆର୍ ବହୁତ ଆଜି ମଜା ବି ଲାଗୁଛେ। ସବୁ ସାଙ୍ଗମାନେ ତ ଅରୁଣ ବ୍ରଦରକେ ପୁରା କେକ୍ ମଗେଇ ଦେଇକିନା ପୁରା ଦେଖୁନ୍, ତାକର୍ ଚେହେରାକେ ଏକା ପୁରା ଢାକି ଦେଇଛନ୍। ଦେଖୁନ୍, ବ୍ରଦରର ବର୍ଥଡେ ପୁରା। ଦେଖୁନ୍, ଏବେ ସ୍ପ୍ରାଇଟ୍ ପିଇ ପିଇ ସାଙ୍ଗମାନ ସାଙ୍ଗରେ ଡ୍ୟାନ୍ସ ମାରବା, ତ ଆପଣମାନେ ପ୍ଲିଜ୍ କମେଣ୍ଟ କରବେ କେନ୍ତା ଲାଗବା ଯେ। ସବୁ ଦିଲାମି। ତୁଇ ମୋର୍ ସୋନା, ମୁଇଁ କଟବଜିଆ ବାବୁ। गुल्लू बदन कहाँ जाएंगे? देखते रहना तू, सोचते रहना तू। जाने मन कहाँ जाएंगे? देखते रहना तू, सोचते रहना तू। କେନ୍ ଆଡ଼େ ବୋଲେ? ହଁ, ପ୍ରଧାନୀ ଆରୁ ପୁରା ସବୁ, ପୁରା ସୁପର ସାଙ୍ଗ, ପୁରା ଡ୍ୟାନ୍ସ ହେବା। ପ୍ରଧାନୀ ଆର୍ ପପୁ ଭିତରେ କମ୍ପିଟିସନ ଚାଲିଛେ ବର୍ତ୍ତମାନ ଅରୁଣର ବର୍ଥଡେରେ। ହଁ, ଚାଲ। ମୁଇଁ ଭଲ ବ୍ଲଗର ହେଇଛେ। ଦେଖୁନ୍, ଆମର୍ ସାଙ୍ଗମାନେ ସବୁ ନି ନାଚୁ ବୋଲୁଥିଲେ, ଏଇଟା ମୁଇଁ ଡାନ୍ସ ଟିକେ ଶିଖେଇ ଦଉଛେଁ, ତ ସବୁ ଲୋକ୍ ନାଚ୍ମା କହୁଛନ୍, ତ ବହୁତ ମଜା ଲାଗ୍ବା। ଆପଣମାନେ ତ ଦେଖିକିନା ପୁରା ଏନ୍ଜୟ ବି କରିଥିବେ। ଆମର୍ ସାଙ୍ଗମାନେ ଦେଖନ୍, କେତେ ମସ୍ତ କିନା ପୁରା ଏନ୍ଜୟ କରୁଛନ୍ ଯେ ବାର୍ଥଡେ ପାର୍ଟିର। ଦେଖନ୍, ଆଜିର ପାର୍ଟି ପୁରା ସ୍ପେଶାଲ, ଏଟା ଚିକେନ ଆଇଟମ ପୁରା କରାହେଇଛେ। ଏଟା ସାଙ୍ଗସାଥି ମାନକେ ପୁରା ମସ୍ତ ଦିଆ ହେବା। ଦେଖନ୍, ପୁରା ଡ୍ୟାନ୍ସ ମାରି ମାରି ପୁରା। ଆଉ ଟିକେ, ଆଉ ଟିକେ ଆଡ଼କୁ, ଆଉ ଟିକେ ଆଡ଼କୁ, ଆଉ ଟିକେ ଆଡ଼କୁ ଆସ। ହଁ, ଏ, ଆଡ଼କୁ ପଳେଇ ଆସ। ଡବଲ ଭିଡ଼ିଓ ହଉଛି ଏଇଟା। ଦେଖୁନ୍, ଆଜି ଅରୁଣ ବ୍ରଦର ପୁରା ବାର୍ଥଡେ ପାର୍ଟିଟା ପୁରା ମସ୍ତ ହେଲା, ଆଉ ବହୁତ ବଢ଼ିଆ ଲାଗଲା ଆଜି। ଅରୁଣ ବ୍ରଦର, ଯେ ଆଜି ବାର୍ଥଡେ ପାର୍ଟିରେ କିଛି ଗୋଟେ କହନ୍। ମୋର ବଢ଼ିଆ ଭଲ୍ ପୁରା। ସବୁ କିଛି। ଏଟା ଦେଖୁନ୍, ସେଲଫି ଟାଇମ୍ ଚାଲିଛେ ଟିକେ, ବହୁତ ମଜା ଲାଗଲା। ଆପଣ ମାନକେ ତ ପୁରା ସିଓର ପକ୍କା ଭଲ୍ ଲାଗିଥିବା। ଏବେ ଆମେ ଖାଇଯିମା, ଆମର ଆଇଟମ୍ ହେଇଛେ ତ ଆପଣମାନକେ ଦେଖାମା। ଆର୍ ଭଲ୍ ଲାଗଲା ହେଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆର୍ ସବସ୍କ୍ରାଇବ୍ କରବେ। Thank you, thank you ସାଙ୍ଗମାନେ ସବୁ, ପୁରା ମସ୍ତ। ପୁରା ମସ୍ତ ଏନ୍ଜୟ କଲୁ ପୁରା ବାର୍ଥଡେରେ ବ୍ରଦରର। ପୁରା ବହୁତ ଏନ୍ଜୟ କଲୁ, ପୁରା ବହୁତ ଫୁଲ୍ ବବାଲ। ତ ଫ୍ରେଣ୍ଡସ୍, ଦେଖୁନ୍ ଟିକେ ବାର୍ଥଡେର କିଛି ସେଲଫି ମୋମେଣ୍ଟ, ଯେନ୍ଟା କି ସାଙ୍ଗମାନ ସାଙ୍ଗରେ ବହୁତ ଏନ୍ଜୟ କଲାଟା। ଆର୍ ଆପଣମାନକେ ଆମର ଇ ବ୍ଲଗ୍ ଭିଡ଼ିଓ କେନ୍ତା ଲାଗଲା, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ ବି କରିଦେବେ। ଆର୍ ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନକେ ନେଇକିନା ଆସ୍ମା। ଜୟ ହିନ୍ଦ। You said.